ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ରେ ଥିବେ। ଆଉ ଆଜି ଦିନ ହଉଛେ ମଙ୍ଗଳବାର, ଆଉ ଏଇଟା ହଉଛେ ସକାଲର ଟାଇମ୍। ତ ଚାଲୁନ୍, ମୁଇଁ କିଛିଟା ରୁଟିନ୍ ଆପଣମାନଙ୍କୁ ସେୟାର କରବି, ଦେଖବେ। ଇଟା ଦେଖୁନ୍, ମୁଇଁ କଢ଼େଇ ଗୁଟେ ବସେଇ ନେଇଛେଁ, ଆଉ ଇଟା ସେ ମାଣ୍ଡିଆ ଏ। ମାଣ୍ଡିଆକେ ମୁଇଁ ରାତିନୁ ବତରେଇକିରି ସକାଲେ ତାକେ ବାଟି ଦେଇଛେଁ, ଆଉ ଛାନି ଛୁନାକିରି ତାର୍ ଚୋପା ମାନେ ଅଲଗେଇ ଦେଇଛେଁ, ଆଉ ଇଟା ତାର୍ ଧଲା ଅଂଶଟା। ମୁଇଁ ତାକେ ଗୁଲି ଗୁଲାକିରି ଏଖେନ୍ ଇଟା କଢ଼େଇରେ ଦେଇଛେଁ, ଆଉ ତାକେ ଘାଣ୍ଟି ଘୁଣ୍ଟାକିରି ତାକେ ପୁରା ବହଲ୍ କରମି ଇହାଦେ ଇଟା। ବହଲ୍ ହେଇଗଲା ପରେ ମୁଇଁ ତାକେ ଗୁଟେ ଗିନାରେ ମୁଇଁ ଅଲଗେଇକିରି ଫ୍ରିଜନେ ରଖିନେମି ଟିକେ। ତାପରେ ଟିକେ ବେଲ୍ ଗଲେ ବାହାର୍ କରମି ତାକେ, 20-25 ମିନିଟ୍ ଛାଡ଼ବି, ତାପରେ ବାହାର୍ କରମି। ଆଉ ହେତ୍କି ବେଲେ ଖାଇବେ ବେଲେ ବହୁତ ଭଲ୍ ଲାଗ୍ସି। ଆଉ ଇଟା ଥଣ୍ଡା ହେଲେ ଭଲ୍ ଲାଗ୍ସି, ଆଉ ଗରମ ଗରମ ଖାଇଲେ ଏତ୍କି ଟେଷ୍ଟ ନା ଲାଗେ ଇଟା। ଆପଣମାନେ ବି ଟ୍ରାଏ କରବେ। ମାଣ୍ଡିଆଟା ଝୋଲ୍ ବି ତାକେ ବନେଇକିରି ବି ପିଇସନ୍, ଭଲ୍ ଆଏ, ପେଟ୍କେ ଥଣ୍ଡା ରଖ୍ସି। ପିସିକିରି ସେ ଝୋଲ୍କେ ନୁନ୍ ଟିକେ ଦେଇକିରି ଆରାମସେ ପିଇ ପାରବେ। ମୁଇଁ ଏନ୍ତା କରିକିରି ବନେଇଛେଁ ଆଜକା, ଏନ୍ତା ବି ବନାସନ୍, ଭଲ୍ ଲାଗ୍ସି। ମୁଇଁ ଇନ ଖାଲି ନୁନ୍ ପକେଇଦେଲିନ, ଆଉ ଚିନି ଟିକେ ପକାମି। ଆପଣମାନେ ଇନେ କାଜୁ ବି ପକେଇକିରି ବନେଇ ପାରବେ। ଆପଣମାନେ ଯେତ୍କି ମିଠା ଖାଏସନ୍, ସେ ହିସାବେ ଚିନି ଦେବେ। ମୁଇଁ କମ୍ ଚିନି ଦେଇଛେଁ। ଆଉ ଦେଖୁନ୍, ଏଟାକେ ପୁରା ମିଶେଇଦେବି ଇହାଦେ। ଏଟା ଗରମ ହେଇଗଲାନ ଏଟା। ଆଉ ତାକେ ମିଶଉଥିବେ, ନା ତ ଭେଲା ଭେଲା ହେଇଯିବା, ଏନ୍ତା ସବୁବେଲେ ଚଲଉଥିବେ। ଦେଖୁନ୍, ଏଟା ପୁରା ହେଇଗଲାନ ଏଟା ଗରମ। ଇହାଦେ ଭେଲା ହେବାର୍କେ ବସୁଛେ, ଦେଖୁନ୍। ଆଉ ଏଟାକେ ରାତି ବନେଇକିରି ସକାଲେ ଖାଇଲେ ଭଲ୍ ଲାଗ୍ସି। ବାକି ମୁଇଁ ନା ବନେଇ ରାତି, ସକାଲେ ଏଟା ବନଉଛେଁ। ଆଉ ଆଜିର୍ ମୋର୍ ଇଟା ବ୍ରେକଫାଷ୍ଟ ଏ। ଦେଖୁନ୍, ଇହାଦେ ଚିନି ଦେବାର୍କେ ଭୁଲି ଯାଇଥିଲିନ, ଏଖେନ୍ ପକଉଛେଁ। ଦେଖୁନ୍, ଇଟା ହେଇ ବସଲାନ ଇହାଦେ। ଆଉ ପାତିଆକେ ପୁରା ଚଲଉଥିବେ ନ, ଯେନ୍ତା କି ତାର୍ ପାଏନ୍ ଅଂଶଟା ପୁରା ଅଁଟି ଯିବା, ଆଉ ବେଶୀ ବି ସୁଖା ନା କରବେ। ଆଉ ଯେନ୍ତା କି ସେଟା ଜମି ଯିବା ବେଲେ ଯେନ୍ତା କେକ୍ ଭଲିଆ ଦିଶବାର୍ କଥା। ଦେଖୁନ୍, ବଢ଼ିଆ ସେ ହେଇଗଲାନ ଏଟା। ଇହାଦେ ଏଟା ଗ୍ୟାସ୍କେ ବନ୍ଦ କରମି, ରେଡ଼ି ହେଇଗଲା ଏଟା। ଆର୍ ଦେଖୁନ୍, ଆଜ୍ ଆମର୍ ଇନେ ମାର୍କେଟ ଥିଲା, ମଙ୍ଗଳବାର ଦିନ ବସ୍ସି। ଆଉ ଆଏଜ୍ କାନା ସକାଲୁ ବସ୍ଲା, କାଁ ହେଲା ଯେ କରୋନା ଲାଗି ବୋଧେ। ବାକି ଦିନେ ମାନକେ ଉପର୍ ବେଲା ବଜାର୍ ହେସି ଏନ। ଆଏଜ୍ ସକାଲୁ ଥିଲା ବେଲେ ଏଟା ଶାଗ୍ ତୁନ୍ ଆନିଛନ୍। ଦେଖୁନ୍, ଏଟା ଭାଜି ଶାଗ୍, କୋସଲା ଭାଜି କହେସନ୍। ଦେଖୁନ୍, ଏଟା ମୁଇଁ ବାଛି ଦଉଛେ, ଘାସ୍ ଘୁସା ମାନେ ଥିସି ତ, ହେଥିର୍ ଲାଗି ପୋକ୍ ପୁକା ସବୁ ଜାରି ଜୁରା କରି। ଆଉ ଧନିଆ ପତର୍ ବି ସେଟା ଆନିଛନ୍, ମଟର୍, ଆଉ ବାକି ସବୁ ମାନକେ ତ ମୁଇଁ ପ୍ୟାକିଂ କରି ସାରିଦେଲିନ। ଏଟା ଦେଖୁନ୍, ଖରା ଦିନ ବି ଆଏଲାନ ଇହାଦେ, ଆଉ ବେଶୀ ଗ୍ରୀନ୍ ଭେଜିଟେବଲ୍ସ ଖାଇବାର୍ କଥା। ଆଉ ଖରା ଦିନେ ବେଶୀ ମାଛ ମାଂସ ଖାଇବାର୍କେ ମନ୍ ନା ଲାଗେ। ଆଉ ଏଇଟା ସବୁ ମୋର୍ ପନିପରିବା ଗୁଟେ ସପ୍ତାହର୍ ଲାଗି ବଜାର୍ କରି ନେଇଛୁଁ। ଇଟା ଦେଖୁନ୍, ସବୁ ମୁଇଁ ବତେଇ ନଉଛେଁ କାଣା କାଣା ଘିନିଛୁଁ। ଇଟା ଭେଣ୍ଡି, କରଲା, ଆଉ ଲେମ୍ବୁ ଅଛେ, ପୁଟଲ୍, ଖିରା, ଗୁଆଁର୍ ସେମି, ଟମାଟୋ, ଆଉ ସିମଲା, ସେଟା ବାଇଗନ୍, ଇନ ଗାଜର୍ ରଖିଛେଁ। ଆଉ ଇଟା ତ ଦେଖଲେ ଶାଗ୍, ଧନିଆ ପତର୍, ଆଉ ମଟର୍ ଆଉ ଆଲୁ 2 କିଲୋ ଆନିଛନ୍। ଏତ୍କି ବାସ୍ ମୋର୍। ଆଉ ଦେଖୁନ୍, ମୁଇଁ ଧନିଆ ପତର୍ କେନ୍ତା ରଖ୍ସି। ଆଉ ଧନିଆ ପତର୍କେ ମୁଇଁ ଧୁଇ ଧୁଆ କରି ରଖିଛେଁ। ଆଉ ସାନ୍ ପାପଡ଼ି ଡବା ମାନେ ନାଇଁ ଥିସି କେଁ, ଆଉ ସେ ଡବାକେ ମୁଇଁ ନାଇଁ ଫିକେଁ ଆଉ ରଖିଥିସି, ସେଟା କିଛି ରଖବାର୍ ଲାଗି ମୁଇଁ ୟୁଜ୍ କରସି। ଆଉ ସେ ଯେନ୍ କପଡ଼ା ଲତା ଘିନଲେ ସେ ଯେନ୍ ବେଗ୍ ନାଇଁ ଦେସନ୍ କେଁ କପଡ଼ାର, ଇହାଦେ ସେନ୍ତାଟା ମୁଇଁ କାଟିକିରି ଡବାର ତଲେ ବି ଦେଇଛେଁ ଆଉ ଖାପନିରେ ବି ତାକେ ଦେଇଛେଁ କାଟିକିରି ଗୋଲ୍ କରି। ଆଉ ଦେଖୁନ୍, ଏନ୍ତା କରି ରଖବେ ବେଲେ କିନି ସପ୍ତାହେରୁ ବି ବେଶୀ ଦିନ ପଲେଇ ଯାଏସି, ଧନିଆ ପତର୍ ଭଲ୍ କରି ରହେସି, ଫ୍ରେଶ୍ ରହେସି। ଆଉ ଦେଖୁନ୍, ଇଟା ରଖିନେଲି, ଇହାଦେ ଡାବି ଡୁବା କରି ଫ୍ରିଜ୍ ନେ ରଖିଦେବି, କେତେ ମସ୍ତ ରହେସି। ଦେଖୁନ୍, ଇଟା ମୁଇଁ କଢ଼େଇ ବସେଇଛେଁ, ତେଲ୍ ଦେଇଦେଲିନ, ଆଉ ଶାଗ୍ ଭାଜବି। ଶାଗ୍ ତ ଆପଣମାନେ ଜାନିଛନ୍ କାଣା ଦେଖାବି ମୁଇଁ, ତଥାପି ମୁଇଁ ସେୟାର କରିଦଉଛେଁ। ଦେଖୁନ୍, ମୁଇଁ କାଟି କୁଟାକି ରଖି ନେଇଛେଁ, ଏଟା ବଡ଼ିକେ ତାକେ ଫ୍ରାଏ କରିଦଉଛେଁ ତେଲରେ। ମୋର୍ ବଡ଼ିଟା ହେଇଯାଇଥିଲାନ ବେଲେ ମୁଇଁ ବାହାର୍ କରିନେଇଛେଁ। ଆଉ ସେଇ ତେଲ୍ରେ ହିଁ ତେଲ୍ ଥିଲା, ଆଉ ସେନ ମୁଇଁ ସର୍ଷ ଫୁଟେଇ ନଉଛେଁ, ତାପରେ ଶୁଖା ଲାଲ୍ ମିର୍ଚା ପକାମା। ଆଉ ମୁଇଁ ଖାଲି ଶାଗ୍କେ ଲାଲ୍ ମିର୍ଚା ଆଉ ଲେସୁନ୍ ଦେଇକିରି ପରଜି ଦେସି, ଆଉ ପିଆଜ୍ ନାଇଁ ଦିଏ ମୁଇଁ ଶାଗ୍ରେ। ମୁଇଁ ପ୍ରାୟ ଏନ୍ତା କରସି, ଭଲ୍ ଲାଗ୍ସି। ଦେଖୁନ୍, ଇଟା ମୁଇଁ ମିର୍ଚା ପକେଇଦେଲି। ଇଟା ମୋର୍ ମିର୍ଚା ହେଇଗଲାନ। ତାପରେ ଲେସୁନ୍ ପକାମା, ଲେସୁନ୍କେ ଭଲ୍ କରି ଲାଲ୍ କରି ଭାଜି ନେମା, ତାପରେ ଶାଗ୍ ପକାମା। ଆଉ ଆମର୍ ଇନେ ମାର୍କେଟଟା ସବୁବେଲେ ସକାଲୁ ବସବା ବୋଲି କହିଛନ୍। କି ଜାନେ ବୁଆ, କରୋନା ଲାଗି ବୋଧେ। ଆଉ ଧୀରେ ଧୀରେ କରି ଗଲା ବର୍ଷ ଯେନ୍ତା ହେଲା, ମାର୍କେଟ ବି ନା ବସେ, ହେନ୍ତା ହେଇଯିବା ବୋଧେ। ଆଉ ଇ କରୋନା ଲାଗି କାଁ କରବେ, ସମସ୍ତେ ଘରୁ ବାହାରି ନାଇଁ ପାରବାର୍। ବାକି ଇ ଟାଇମ୍ରେ ସମସ୍ତେ ନିଜର୍ ନିଜର୍ ଧ୍ୟାନ୍ ରଖବାର୍ କଥା, କେୟାର୍ କରବାର୍ ଏ। ଆଉ ଖରା ଦିନ ବି ହେଲାନ, ବେଶୀ ପାଏନ୍ ଫାଏନ୍ ପିଇବାର୍ କଥା ସଫିସିଏଣ୍ଟ। ଦେଖୁନ୍, ମୋର୍ ଶାଗ୍ଟା ଏଖେନ୍ ଲଗେଇଦେଲି ଇଟା, ଆଉ ନୁନ୍ ବି ପକେଇଦେବି। ତାପରେ ଟିକେ ଭାଜି ଭାଜିକିରି ତାପରେ ଟମାଟୋ ପକାମା। ଦେଖୁନ୍ ଆପଣମାନେ। ଏଇଟା ଦେଖୁନ୍, ମୁଇଁ ଟମାଟୋ ପକେଇ ଦେଇଛେଁ ଆଉ ଟିକେ ନୁନ୍ ବି ପକେଇ ଦେଇଛେଁ। ଟମାଟୋ ଯେନ୍ତା ସଫ୍ଟ ହେଇଯିବା, ସିଝିଯିବା ଦେଖୁନ୍। ତାପରେ ଏଇ ଟାଇମ୍ରେ ବଡ଼ିକେ ଚୁରି ଚୁରା କରି ପକେଇଦେମା। ତାର୍ ପାଏନ୍ ସାଙ୍ଗେ ବିଲି ବୁଲା ଯିବା, ଭଲ୍ ଲାଗ୍ବା ଦେଖୁନ୍। ତାପରେ ମୋର୍ ଶାଗ୍ ରେଡ଼ି ହେଇଯିବା। ଆଉ ମଝିରେ ଟମାଟୋ ପକାବେ, ଆଉ ଚାରିଆଣୁ ଶାଗ୍କେ ଟମାଟୋକେ ପୋତି ଦେବେ। ଭଲ୍ କରି ସିଝିଯାଇସି। ଦେଖୁନ୍, ଏଟା ପୁରା ବିଲିଗଲା, ଟମାଟୋ ବି ବିଲିଗଲା, ଆଉ ବଡ଼ିଟା ବି ଭଲ୍ କରି ସଫ୍ଟ ହେଇଗଲା, ତାର୍ ପାଏନ୍ ସାଙ୍ଗେ ପୁରା ହେଇଗଲା ଏଟା। ଆଉ ବେଶୀ ଡାବିକିରି ନା ଭାଜବେ, ଭଲ୍ ନା ଲାଗେ, ଗିଲା ହେଇଯିସି। ମୁଇଁ ଖୁଲିକିରି ହିଁ ତାକେ ଭାଜସି, ଡାବିନି ନା ଡାବେ। ହେଇଗଲା ରେଡ଼ି ମୋର୍ ଶାଗ୍ଟା। ମୁଇଁ ଗୁଟେ ସାଇଡ଼୍ରେ ପାଏନ୍ ବସେଇ ଦେଇଥିଲି, ଆଉ ସେନ ବାଇଗନ୍ ମାନକେ ମୁଇଁ ଭାଜି ପକାଲି। ବାଇଗଣଟା ପୁରା ହେଇଗଲା ରେଡ଼ି। ଏଇଟା ମୁଇଁ ଆଗରୁ ତାକେ କାଟି କୁଟାକିରି ନୁନ୍, ହଲ୍ଦି ଦେଇକିରି ସାନି ଦେଇଥିଲି। ତାନୁ ସେଇ ପ୍ୟାନ୍ରେ ହିଁ ଏଛେନ୍ ତେଲ୍ ପକାମା। ଆଉ ଦହି ବାଇଗନ୍ କର୍ମା, ବେଶୀ ତେଲ୍ ନାଇଁ ଦଉଁ। ଏଇଟା ଦେଖୁନ୍, ମୁଇଁ କମ୍ ତେଲ୍ ଦଉଛେଁ। ଆଉ ବାଇଗନ୍ ବି ତ ହେନ୍ତା ବି ତେଲ୍ରେ ଭଲ୍ କରି ଭାଜିଛୁଁ, ଆଉ ବେଶୀ ତେଲ୍ ଭଲ୍ ନାଇଁ ଲାଗେ। ଆଉ ଇହାଦେ ତେଲ୍ ମୁଇଁ, ପ୍ୟାନ୍ଟା ବହୁତ ଗରମ ହେଇଯାଇଥିଲା, ହେଥିର୍ ଲାଗି ଗ୍ୟାସ୍ଟା ଅଫ୍ କରିଦେଇଥିଲି, ଫିର୍ ଘାଏ ଜଲାଲି। ଇହାଦେ ତେଲ୍ଟା ଭଲ୍ କରି ଗରମ ହେଇକି ଦେମା, ତାପରେ ପଞ୍ଚଫୁଟନ୍ ମାନେ ପକାମା। ଆଉ ମୁଇଁ କେନ୍ତା ଦହି ବାଇଗନ୍ ବନାସି ଦେଖୁନ୍। ସମସ୍ତେ ଅଲଗା ଅଲଗା ପ୍ରକାର ବନାସନ୍, ବାକି ମୁଇଁ ଆଜ୍ ହଲ୍ଦି ଦେଇକରି ବନାମି। ଭଲ୍ ଲାଗ୍ସି ମତେ ହଲ୍ଦି ଦେଇକରି ବନାଲେ। ଆଉ ତେଲ୍କେ ଭଲ୍ କରି ଗରମ ହେଇକି ଦେବି, ତାପରେ ପଞ୍ଚଫୁଟନ୍ ପକାମା। ଆଉ ପଞ୍ଚଫୁଟନ୍ରେ ଅଛି ଇନ ଜିରା, ସେର୍ସୋ, ପାନମୋହରି ଆଉ ମେଥି ଅଛେ। ଆଉ ମେଥିକେ ଭଲ୍ କରି ଫୁଟିକି ଦେବି, ପିତା ଲାଗ୍ସି ଭଲ୍ ନାଇଁ ଫୁଟ୍ଲେ। ତାପରେ ମିର୍ଚା ପକାମା, ଶୁଖା ମିର୍ଚା। ଆଉ ମିର୍ଚାକେ ଭଲ୍ କରି ପୁଡ଼ବାର୍କେ ଦେମା, ପୁଡ଼ଲେ ଭଲ୍ ମହକ୍ସି। ଆଉ ମୁଇଁ ଲେସୁନ୍ ବି ଦୁଇ ତିନ୍ କଲି ନେଇଛେଁ। ଆଉ ଲେସୁନ୍ଟା ଅପସନାଲ୍ ଏ, ଆପଣମାନେ ଚାହିଁଲେ ଦେବେ, ନା ତ ନାଇଁ ବି ଦେବେ, ସେଟା ସ୍କିପ୍ କରିପାରବେ। ତାପରେ ମୁଇଁ ମିର୍ସିଙ୍ଗା ପତର୍ ପକାବି। ମିର୍ସିଙ୍ଗା ପତର୍ଟା ମୋର୍ ମାନେ ମୁଇଁ ମାସେ ଯାକ ରଖି ପକାସିଁ ସେଟା, ଯେନ୍ତା ଧନିଆ ପତର୍ ରଖ୍ଲି ହେନ୍ତା ଡବାରେ ରଖିଥିସି, ମାସେ ପଲେଇ ଯିସି, ବଢ଼ିଆ ଫ୍ରେଶ୍ ରହେସି। ଆଉ ସବୁବେଲେ ସବୁ ଜାଗାରେ ନାଇଁ ଥାଏ, କେନୁ ପାଏବେ? ଏଟା ମୁଇଁ ଘରୁ ଆନିକରି ରଖିଛେଁ। ଦେଖୁନ୍, ତାପରେ ହଲ୍ଦି ବି ତେଲ୍ ଥି ପକେଇ ଦଉଛେଁ, ହଲ୍ଦିକେ ଭଲ୍ କରି ମିଶେଇ ଦେବି। ତାପରେ ଏଇ ଟାଇମ୍ରେ ମୁଇଁ ଗ୍ୟାସ୍ଟାକେ ଅଫ୍ କରିଦେବି, ବହୁତ ଗରମ ଅଛେ ପ୍ୟାନ୍ଟା। ତାପରେ ମୁଇଁ ଦହିକେ ପକାମା, ଦହିକେ ମିଶେଇ ମୁସାକିରି ବାଇଗନ୍ ଯେନ୍ ଅଛେ ଫ୍ରାଏ କରିଛୁଁ ସେଟା ପକାମା। ଇନ ନୁନ୍ ବି ଦେଇଦେବି। ଦେଖୁନ୍, ଆପଣମାନେ କେନ୍ତା ବନାସନ୍ ଯେ ବତାବେ। ମୋର୍ ଦହି ବାଇଗନ୍ ରେଡ଼ି ହେଇଗଲା। ଆଉ ବି ତରକାରୀ ମାନେ କରିଥିଲି, ଦାଏଲ୍ ବି କରିଥିଲି, ବାକି ଭିଡ଼ିଓ ବହୁତ ଲମ୍ବା ହେଇଯିବା କହେଲି, ଆଉ ଭିଡ଼ିଓରେ ମୁଇଁ ନାଇଁ ଦେଖେ। ଏଇଟା ମଟର୍ ଆନିଥିଲି, ସେଟାକେ ମୁଇଁ ଚତୁରେଇ ନଉଛେଁ ଇହାଦେ। ଆଉ ଏନ୍ତା ରଖ୍ବେ ବେଲେ ବହୁତ ଦିନ ଯାକର୍ ଯିସି, ଖରାପ ନାଇଁ ହୁଏ। ଆଉ ଆପଣମାନେ ବି ଏନ୍ତା ରଖ୍ବେ। ଆଉ ମୋର୍ ଭିଡ଼ିଓ ମାନେ କେନ୍ତା ଲାଗ୍ସି ବତାବେ କମେଣ୍ଟ କରିକିରି। ଆଉ ଫ୍ୟାମିଲି ଫ୍ରେଣ୍ଡ ମାନକେ ଟିକେ ସେୟାର କରିଦେବେ, ସବସ୍କ୍ରାଇବ୍ କରବେ। ଦେଖୁନ୍ ଏଟା। ଆଉ ମଟର୍ ନେ ବାଛି ନେବେ, ଛୋଟ୍ ଛୋଟ୍ ମଞ୍ଜି ମାନକେ ତାକେ ଅଲଗେଇ ଦେବେ। ଆଉ ଭଲ୍ ଭଲ୍ ମଟର୍ ଥିବା ସେଟାକେ ହିଁ ରଖ୍ବେ, ସେଟା ବହୁତ ଦିନ ଯିସି। ଆଉ ଦେଖୁନ୍, ଏନ୍ତା ପଲିଥିନ୍ ମୁଇଁ ଅନଲାଇନ୍ ଅର୍ଡ଼ର କରିଥିଲି, ଯେନ୍ଟା ମୁହୁଁ ନେ ସେ ଯେନ୍ ଚିପବାରଟା ଥିସି ବନ୍ଦ ହେବାର୍ ଲାଗି। ଦେଖୁନ୍, ଏଟା ରଖିଦେଲି। ଆଉ ମୋର୍ ଆଜିର୍ ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ ବତାବେ କମେଣ୍ଟ କରିକିରି, ଆଉ ଲାଇକ୍ଟେ କରବେ ଭଲ୍ ଲାଗଲେ। ଆଉ ଦେଖା ହେମା ନୂଆ ଭିଡ଼ିଓରେ, ସେତେବେଲେ ତକ୍ ବାଏ ବାଏ, ରହେଲି।